ବିଜୁ ଜନତା ଦଲର ବିରୋଧରେ କହେଲେ କି ଭଟଲି ନିର୍ବାଚନ ମଣ୍ଡଳୀରେ ଯେନ୍ ହାୟର ସ୍ପିକର କରିଛନ୍ ମେରଖୁଟା ବୋଲୁଥିବାର ସୁଶାନ୍ତ ବାବୁର ବିରୋଧରେ କହେଲେ କେତେ ଲୋକ୍ ଚିହିକି ଉଠୁଛନ୍, ଯାବତୀୟ କଥାବାର୍ତ୍ତା, ଯାବତୀୟ କମେଣ୍ଟ କରୁଛନ୍। ଫେର୍ ବି ମୁଇଁ ସ୍ୱୀକାର କରୁଛେଁ ଯେ ଆପଣମାନଙ୍କର ଲାଗି ଗରିବରୁ ଗରିବ ଲୋକର ଫୋନଟେ ନେତା ମନ୍ତ୍ରୀ ଉଠାଉନ୍, ଗରିବରୁ ଗରିବ ଲୋକଟେ ସହଯୋଗ ପାଇପାରୁ, ଇଟା ସବୁବେଲେ ମୋର୍ ଲଢ଼େଇ ରହୁଛେ। ଲୋକ ବିଭିନ୍ନ ପ୍ରକାରର ଫୁଲ ଫର୍ମ ପଚରଉଛନ୍ ମତେ, ଭୁଖା ଦୁଖା ଆଉ ଆର୍ ସୁଶାନ୍ତର ନାଁ ଧରିକରି ଚଲୁଛୁ ବୋଲିକରି ବି କେତେ ଲୋକ କମେଣ୍ଟ କରୁଛନ୍। ମୁଇଁ କାହାରି ନାଁ ଧରିକରି ଚଲବାର୍ ଲୋକ ନୁହେସେ ଭାଇ, କି ମୁଇଁ କାହାରିର ଅଣ୍ଡରରେ ରହେବାର୍ ଲୋକଟେ ନୁହେସେ। ମୋର୍ ଲଢ଼େଇ ଆପଣମାନଙ୍କର ଲାଗି ଲଢ଼େଇ ଏ। ଆପଣମାନଙ୍କର ସାମ୍ନାରେ କେତେଟା ପ୍ରମାଣ ଦେଖଉଛେଁ, ଦେଖୁନ୍। ଆର୍ ମୁଇଁ ଯେନ୍ ଦିନେ ଆଗରୁ ବି କହିଛେଁ, ଗ୍ରାଉଣ୍ଡ ଜିରୋକେ ଉତରି ଗଲି, ହେ ଯେନ୍ 28,000ର ମାର୍ଜିନ ଥିଲା ହାରବାରଟା, ଯେନ୍ ଦିନେ ସତ୍ୟତା ଆଉର୍ ଟିକେ ଆପଣମାନଙ୍କର ସାମ୍ନାରେ ଦେଖେଇ ଦେଇଥି, ବୋଧ ହୁଏ 82,000ର ମାର୍ଜିନ ହେଇଯାଇଥିତା ଏଟା। ଯେ ଯେନ୍ ଜାଗାରେ ଗୁଟେ ଗରିବ ଲୋକ ଗୁଟେକେ ଇନ୍ଦିରା ଆବାସଟେ ଦିଆ ହଉଛେ, ସେ ତାକେ 1,20,000 ଟଙ୍କା ଦିଆ ହଉଛେ। ଜଣେ ଗୁହାଲଟେ ବନାମି ବଏଲେ 1,13,000 ଟଙ୍କା ଦିଆ ହଉଛେ। କିନ୍ତୁ ଅଲ୍ ଓଡ଼ିଶା ବେସିସରେ ଆପଣମାନେ ହିସାବ କରୁନ୍, ଲକ୍ଷ୍ମୀ ଯୋଜନାରେ ଯେନ୍ ବସ୍ ଚଲିଛେ ଆର୍ ଗୁଟେ ଗୁଟେ ବସ୍ ଷ୍ଟପ୍ ବନେଇଛନ୍, 5-5 ଲାଖ ଟଙ୍କାର ଦିଆ ହେଇଛେ କାର୍ଯ୍ୟ ଫଳକ ସହିତ। ବେହେରାପାଲି ଗାଁର ବସ୍ ଷ୍ଟପର ଉଦାହରଣ ମୁଇଁ ଆପଣମାନଙ୍କର ସାମ୍ନାରେ ଥଉଛେଁ। ଯଦି ଭଟଲି ନିର୍ବାଚନ ମଣ୍ଡଳୀରେ ଯେନ୍ 200 କି 150ଟା ପଞ୍ଚାୟତ ଅଛେ, ଗୁଟେ ଗୁଟେ ପଞ୍ଚାୟତକେ ଗୁଟେ ଗୁଟେ ବସ୍ ଷ୍ଟପ୍ ଆପଣମାନେ ହିସାବ କରୁନ୍, ଲକ୍ଷେ ଟଙ୍କାର କାମ ବି ନାଇଁ ହେଇ, କିନ୍ତୁ 5 ଲକ୍ଷ ଟଙ୍କା ଉଠା ହେଇଛେ। ସେଟା ବି ଆମର୍ ବାହାନିବାରଟା କାଣା ଭୁଲ ଏ କେଁ? ମୋର୍ ଲଢ଼େଇ ମୋର୍ ଲାଗି ଏ କେଁ? ଆପଣମାନଙ୍କର ଲାଗି ଏ, ଗରିବ ଲୋକଟେ ଘର ପାଇ পাৰিଥିତା। ଯେ ଯେତ୍କି ହେଇଛେ ଭଟଲି ନିର୍ବାଚନ ମଣ୍ଡଳୀରେ ଆପଣମାନେ ବି ସବୁ ଜାଗାକେ ଦେଖୁଥିବେ ଯେ ବସ୍ ଷ୍ଟପ୍ ଗୁଟେକେ 5 ଲକ୍ଷ ଟଙ୍କା ଯଦି ଖର୍ଚ୍ଚା ହଉଛେ, ଗୁଟେ ଇନ୍ଦିରା ଆବାସ ତ କାଁ କରି 1,20,000 ଦିଆଯାଉଛେ? ଇଟା ମୋର୍ ଦାବି ରହୁଛେ, ଆର୍ ମୋର୍ ଦାବିଟା ଆପଣମାନଙ୍କର ଲାଗି ରହୁଛେ ଯେ କେତେ ଲୋକ ଘର ପାଇଥିତେ। 10 କୋଟି ଟଙ୍କାର ଯେନ୍ ବସ୍ ଷ୍ଟପ୍ ତିଆର ହେଇଛେ, ସେ 10 କୋଟି ଟଙ୍କା ଜାଗାରେ 1000ଟା ଗରିବ ସେତୁ ଘର ପାଇ পাৰিଥିତେ। ଇଟା ବି କହେବାରଟା ମୋର୍ ଭୁଲ ଏ କେଁ? ମୋର୍ ଲଢ଼େଇ ମୋର୍ ଲାଗି ଏ କେଁ? ଆପଣମାନଙ୍କର ଇଜ୍ଜତ ସୁରକ୍ଷାର ଲାଗି ଏ, ସମାଜର ଉନ୍ନତିର ଲାଗି ଏ, ରୋଡ ରାସ୍ତା କେନ୍ତା କରି ହେଇପାରବା, ବିଭିନ୍ନ ଜାଗାର ଉନ୍ନତି କେନ୍ତା କରି ହେଇପାରବା, ବନ୍ଦ ହେଇଯାଇଥିଲା କାମ, ଫେର୍ କେନ୍ତା କରି ହେଇପାରବା, ଗାଁ ଗହଳିର ଉନ୍ନତି ହେଇପାରବା, ଚାଷୀର ଉନ୍ନତି ହେଇପାରବା, ଶିକ୍ଷା କ୍ଷେତ୍ରରେ, ସ୍ୱାସ୍ଥ୍ୟ କ୍ଷେତ୍ରରେ କେନ୍ତା କରି ଆଗକେ ବଢ଼ି ପାରମା, ଇଟା ସବୁବେଲେ ମୋର୍ ଲଢ଼େଇ ଏ। ବହୁତ କଷ୍ଟ କରି କରି ଭିଡିଓ ମାନେ ବନା ହଉଛେ। ଆର୍ ଯେନ୍ ମାନେ ବି ହୁଡ଼ା କୁଦା କରୁଛ କି ସୁଶାନ୍ତ ସିଂର ନାଁ ଧରିକରି ଚଲୁଛୁ ବୋଲିକରି କହୁଛ, ଲଜ୍ଜା ଲାଗବାର କଥା, ଦିହେଁ ଟିକେ ସରମ ରହେବାର କଥା ତମର। ଯେନ୍ ମାନେ ବିଜେପି ସମର୍ଥିତ ଲୋଗାନ, ସେମାନେ କିଛି କଥା କହୁଛନ୍ କେଁ କି କଂଗ୍ରେସ ବାଲେ କହୁଛନ୍ କେଁ? କାଁ ଭାଁ ଚାର୍ ପାଞ୍ଚ ଜଣ ଖାଲି। ହାତୀ ଚାଲେ ବଜାର ଆର୍ କୁକୁର ଭୁକେ ହଜାର। ଗୁଟେ ଜିନିଷ କହେମି, ଆର୍ ଯେନ୍ ଭାଇ ମତେ ଫୁଲ ଫର୍ମ ପଚରେଇଛ, CPMT, ଇଥିରେ PhD holder ହେ ଭାଇ, ମୁଇଁ PhD holder ହେ। ମୋର୍ ପୁତ୍ରା ମାନେ ବି କରୋଡ଼ପତି ଅଛନ୍, ମୋର୍ ଭାଇ ମାନଙ୍କର୍ ନୁ ବି ଅଚଲା ଚାଲିଶ ଧନ ଭରିଛେ। ତାହାକୁ ଯଦି ମୁଇଁ ହାତ ନାଇଁ ପତେଇ, ସୁଶାନ୍ତ ସିଂ ନିକେ କି ଇରାଶିଷ ନିକେ ମୁଇଁ ହାତ ପତେଇ ଯିବାର ଭିତରୁ ଜଣେ ନୁହେସେ। ମୋର୍ ଜୀବନେ ଗୁଲାମଗିରି କାହାରି ନାଇଁ କରି, ଆପଣ ମାନଙ୍କର୍ ଲାଗି ମୋର୍ ଲଢ଼େଇ ହେ। ଆର୍ ମତେ ଯେନ୍ ପ୍ରକାରର ଗଲତ କମେଣ୍ଟ କରୁଛ, ଇ କମେଣ୍ଟ ତମର୍ ଲାଗି ଭ୍ୟାଲିଡ ହେ, ମୋର୍ ଲାଗି ନୁହେସେ। ଆପଣ ମାନଙ୍କର ସାମ୍ନାରେ ସତ୍ୟତା ଦେଖଉଛେଁ, ଦେଖୁନ୍ ଯେ ବସ୍ ଷ୍ଟପ୍ ଗୁଟେ ତ 5 ଲାଖ ହଉଛେ, ଆର୍ ସମରଦରାରେ ଗୁଟେ ମନ୍ଦିର ନିର୍ମାଣ ହେଇଛେ, ସୁନ୍ଦର ମନ୍ଦିରଟେ 3 ଲକ୍ଷ ଟଙ୍କାକେ ଯଦି ହେଇପାରୁଛେ, କେତେ କେତେ ଟଙ୍କାଟେ ଘୋଟାଲା କରାହେଇଛେ। ଅଲ୍ ଓଡ଼ିଶା ବେସିସରେ ଲକ୍ଷ ଲକ୍ଷ କୋଟି ଟଙ୍କାର ଘୋଟାଲା ହେଇଛେ, ଯେନ୍ଥୁ କି ଲାଖ ଲାଖ ଲୋକ୍ ଆବାସ ଯୋଜନାରେ ଘର ପାଇ ପାରିଥିତେ, ସ୍ୱାସ୍ଥ୍ୟ ଶିକ୍ଷାର ଉନ୍ନତିକରଣ ହେଇ ପାରିଥିତା, ନୂଆ ନୂଆ ସ୍କୁଲ ବନା ହେଇ ପାରିଥିତା। କିନ୍ତୁ ଘୋଟାଲା ଉପରେ ଘୋଟାଲା, ଘୋଟାଲା ଉପରେ ଘୋଟାଲା, ହରିଲୁଟ ଚାଲିଛେ ବିଜୁ ଜନତା ଦଳର ସରକାରରେ। ମୁଇଁ ପ୍ରମାଣ ଥୁଇନୁଛେ ଆପଣ ମାନଙ୍କର ସାମ୍ନାରେ, ଦେଖୁନ୍। ଆର୍ ସେ ପ୍ରମାଣ ଦେଖଲା ପରେ ବି ଯଦି ସ୍ୱୀକାର କରି ନାଇଁ ପାରବାର, ତାହେଲେ ଭଗବାନ ହିଁ ସଦ୍ବୁଦ୍ଧି ଦେବା, ଆର୍ ବାକି କଥା କିଛି ନାଇନ। ଦେଖୁନ୍, ଆପଣ ମାନଙ୍କର ସାମ୍ନାରେ ପ୍ରମାଣ ଦେଖଉଛେ ମୁଇଁ। ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ମହେଶ ପଣ୍ଡା ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେକେ ସ୍ୱାଗତ ଜଣାଉଛେ। କହେଲେ ଚଢ଼ ଚଢ଼ଉଛେ ଆଜ୍ଞା, ସତ୍ କହେଲେ ସମଗ୍ରର ଛାତିଟା ଫାଟୁଛେ। ଲେକିନ୍ ଇହାଦେ ଦେଖୁନ୍, ଗୁଟେ ନଗ୍ନ ଚିତ୍ରଟେ ଦେଖଉଛେ। ବିଜୁ ଜନତା ଦଳର ଗୁଟେ ଗରିବରୁ ଗରିବ ଲୋକ ଗୁଟେକେ ଆବାସ ଯୋଜନା ଦିଆ ହେଲେ 1,20,000 ଟଙ୍କା ଦିଆ ହଉଛେ। ଗୁହାଲଟେ ବନାବାରକେ ଗଲେ, ଆଦର୍ଶ ଗୁହାଲଟେ ବନାଲେ 1,13,000 ଟଙ୍କା ଦିଆ ହଉଛେ। କିନ୍ତୁ ଇହାଦେ ଦେଖୁନ୍, ଲକ୍ଷ୍ମୀ ବସ୍ ଲାଗି ଯେନ୍ ଯୋଜନା କରିଛନ୍ ସରକାର, ଅଟକଲ ମୂଲ୍ୟ 5 ଲାଖ ଟଙ୍କା। କ୍ୟାମେରା ପର୍ସନକେ କହେମି, କେନ୍ ପ୍ରକାରର 5 ଲକ୍ଷ ଟଙ୍କାର ଗୁଟେ ଖର୍ଚ୍ଚ ହେଇଛେ, ଆପଣମାନେ ଦେଖୁନ୍। ଇଟା ହଉଛେ ହାତୀସର ବସ୍ ଷ୍ଟପ୍ ବେହେରାପାଲି ଦେଖୁନ୍। ଆର୍ ଇଟା ଆଜ୍ଞା ଦେଖୁନ୍, ସବୁ ଭାଙ୍ଗି ଗଲାନ। ଇଟା ଟାଇଲ୍ ହିଟି କରି, ଇଆଡ଼େ ଦେଖୁନ୍, ସବୁ ଭାଙ୍ଗି ଗଲାନ। ରୋଡ ତରେ ଇନୁ କାହାରି ରାଗ ନାଇଁ ଦିଶବାର୍। ଆର୍ ଇଟା 5 ଲକ୍ଷ ଟଙ୍କାର ଯଦି କାମ ଏ, ଇନ୍ଦିରା ଆବାସ ଗୁଟେ କେନ୍ତା କରି 1,20,000 ଟଙ୍କାରେ ଜଣେ ବନେଇ କରି ରହି ପାରୁଛେ ଛତ୍ଟେ କରି କରି, ସେଟା ବି ବିଚାର ଯୋଗ୍ୟ ଏ। ଆର୍ ଇ ପ୍ରକାରର କାରବାର କରିଛେ ବିଜୁ ଜନତା ଦଲ, ହାରିଛେ, ଜନମତ ବିରୋଧରେ ଯାଇଛେ, ଫେର୍ ବି ଇହାଦେ ଗଲତ କମେଣ୍ଟ କରି କରି ସୁଶାନ୍ତ ସିଂ, ସିଂ is king ବୋଲି କହୁଛନ୍। ଇ ପ୍ରକାରର ରଜା ହେଇଛନ୍ ସୁଶାନ୍ତ। ଇଟା 5 ଲକ୍ଷ ଟଙ୍କାର କାମ ଆପଣମାନେ ଦେଖିନୁନ୍। ଜୁହାର ଦର୍ଶକ ବନ୍ଧୁ, ଆମେ ବର୍ତ୍ତମାନ ଅଛୁ ଆମର ଭଟଲି ବ୍ଲକର ଗ୍ରାମ ସମରକରା ଅଛି। ଦେଖୁନ୍, ଆମ ଓଡ଼ିଶା, ନବୀନ ଓଡ଼ିଶା ଥ୍ରୁରୁ ଇନୁ ଗୁଟେ ମନ୍ଦିର ତିଆର ହେଇଛେ, ଯେନ୍ଟା କି ସ୍ୱାଗତ ଯୋଗ୍ୟ ପଦକ୍ଷେପ ଏ। ବିଜୁ ଜନତା ଦଲର ସରକାର ଇଟା ଗୁଟେ ଭଲ୍ ପଦକ୍ଷେପ ନେଇଛନ୍, କିନ୍ତୁ ତାର ଅଟକଲ ମୂଲ୍ୟ ଦିଆ ହେଇଛେ ମାତ୍ର 3 ଲକ୍ଷ ଟଙ୍କା, ଯେନ୍ଟା କି ଆପଣମାନେ ସାମ୍ନାରେ ଭିଜୁଆଲ ଦେଖିପାରୁଥିବେ। 3 ଲକ୍ଷ ଟଙ୍କା। ତ ମୁଇଁ କ୍ୟାମେରା ପର୍ସନକେ ଅନୁରୋଧ କରମି ଟିକେ ଯେ ମାତ୍ର 3 ଲକ୍ଷ ଟଙ୍କା ତ ଯଦି ମାଙ୍କର ଏପରି ଗୁଟେ ମନ୍ଦିର ତିଆର ହେଇଛେ, ଇ ପ୍ରକାର ମନ୍ଦିରଟେ ଯଦି ଏତ୍କି ସୁନ୍ଦର ମନ୍ଦିରଟେ 3 ଲକ୍ଷ ଟଙ୍କା ତିଆର ହେଇପାରିଛେ, ଗୁଟେ ବସ୍ ଷ୍ଟପ୍ ଗୁଟେକେ 5 ଲାଖ କେନ୍ତା କରି ସରକାର ଦେଲେ, ଯେନ୍ଟା କି ଇହାଦେ ନୂଆ କରି ବସିଥିବା ଆମର ବିଜେପି ସରକାର ଯେନ୍ ଅଛନ୍, ଭାରତୀୟ ଜନତା ପାର୍ଟିର ସରକାର, ନୂଆ ମୁଖ୍ୟମନ୍ତ୍ରୀ ମୋହନ ମାଝୀ ଆଜ୍ଞାକୁ ଆମେ ହାତ ଯୋଡ଼ି କରି ବିନମ୍ର ପ୍ରାର୍ଥନା କରୁଛୁଁ। ଏଥିର୍ ତଦନ୍ତ ସାପେକ୍ଷ ଏ। 3 ଲକ୍ଷ ଟଙ୍କାକେ ଗୁଟେ ମନ୍ଦିର ହେଇପାରୁଛେ, 1,20,000କେ ଗୁଟେ ଆବାସ ଯୋଜନା ଜଣେ ଗରିବଟେ ପାଇପାରୁଛେ, ଆର୍ ଗୁହାଲ ଗୁଟେ ତ 1,13,000 ଦଉଛନ୍, କିନ୍ତୁ ଗୁଟେ ଲକ୍ଷ୍ମୀ ଯୋଜନାର ଯେନ୍ ବସ୍ ଷ୍ଟପ୍ କରିଛନ୍ ଆଜ୍ଞା, ପ୍ରତ୍ୟେକ ପଞ୍ଚାୟତରେ ଗୁଟେ ଗୁଟେ, କେନ୍ତା କରି 5 ଲକ୍ଷ ଟଙ୍କାର ଖର୍ଚ୍ଚ ହେଇଛେ, ଆପଣମାନେ ତଦନ୍ତ କରୁନ୍। ଆର୍ ଯେ ଦୋଷୀ ତାର ବିରୋଧରେ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର୍କେ ଆମେ ଭିଡିଓ ବାର୍ତ୍ତା ଜରିଆରେ ଅନୁରୋଧ କରୁଛୁଁ।